ଜୁହାର। ଆଉ ମୁଇଁ ଆଶା କରୁଛେଁ ସଭେ ବହୁତ ବଢ଼ିଆ ଥିବ, ଆଉ ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ମୁଇଁ ଷ୍ଟାର୍ଟ କରବି ଘର ଦୁଆର ଆଗଡ଼ି ଝାଡ଼ୁ କରବାନୁ। ତ ଝାଡ଼ୁନୁ ମୋର୍ ଭିଡିଓଟା ଷ୍ଟାର୍ଟ ହଉଛେ। ଚାଲ, ମୋର୍ ଲାଗି ଚ୍ୟାଲେଞ୍ଜ ହେ କି ମୁଇଁ 1 ଘଣ୍ଟାରେ ଆମର୍ ଘରର ସବୁ କାମ ମୁଇଁ କରି କରି ଦେଖାବି। मस्त जोक मारा रे, ये हंस रे हलकट हंस। 1 ଘଣ୍ଟାରେ, ମାନେ ଯେନ୍ ଯେନ୍ଟା କହ, ରନ୍ଧା ବଢ଼ା ଛଡ଼ା, ରାନ୍ଧବାରଟା ଖୁବ୍ ଟାଇମ୍ ଲାଗ୍ବା। ବାକି ଅଦର କାମ ଯେନ୍ଟା ଛୋଟିଆ ମୋଟିଆ କାମ ଥିସି ନା, ଝାଡ଼ୁ ମାରବାର୍, ବର୍ତନ ଧୁଇବାର୍ ୟା ଘର ଦୁଆର ସକଲବାର୍, ସବୁ ସେଟା କରି କରି ଦେଖାବି 1 ଘଣ୍ଟାରେ। ତ ଚାଲ, ଏଖେନ୍ ଭିଡିଓ ଆମେ ଷ୍ଟାର୍ଟ କରୁ। ଆମର୍ 4 ଭି ବଜି ଗଲାନ, ତ 4:10 ହେଇଗଲାନ। ତ ହମନେ ବହୁତ କମ୍ ଟାଇମ୍ ଅଛେ, 5:10 ବଜକେ ହମକେ କମ୍ପ୍ଲିଟ୍ କରବାର ଅଛେ ଚ୍ୟାଲେଞ୍ଜ। ତ ଆମେ ଚ୍ୟାଲେଞ୍ଜ ଚାଲ ଷ୍ଟାର୍ଟ। ତ ଆପଣମାନେ ଯେନ୍ମାନେ ବି ନୂଆ ଦେଖୁଛନ୍, ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାସରେ ଥିବା ଯେନ୍ ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ, ଯେନ୍ଟା ମୁଇଁ ନୂଆ ଭିଡିଓ ଏବେ ଡାଲବି, ସେଟା ଆପଣମାନେ ପହିଲ ଦେଖିପାରବେ। ସୋ ଗାଇସ୍, ସବୁ ତ ସରଲା, ଖାଲି ଖୁରିଗିନା ବସିଛେ ଆମର, ଯେନ୍ଟା ଖାଇଛୁଁ ଏଟା ଖୁରିଗିନା ଗୁରା ସବୁ ଗଦଲା ହେଇଛେ, ସେଟା ଏଖେନ୍ ଧୁଇବାର ଅଛେ। ଆଉ ସାର୍ଟ ପ୍ୟାଣ୍ଟ ଗୁରା ସବୁ ଶୁଖୁଛେ, ସେଟା ଫେର୍ ଘରେ ରଖବାର ଅଛେ। ତ ଏବେ ଅଛେ ଆଉ 15 ମିନିଟ୍, ତ ତେବେଲେ ସରବା। ନାଇଁ, ନାଇଁ, 15 ମିନିଟ୍ ନାଇଁ, ଆଉ 20 ମିନିଟ୍ ଅଛେ। ତ ଚାଲ ଜଲ୍ଦି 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 କରିବ। ତ ହେତ୍କି ବେଲେ ଯେ ବି ନୂଆ ଦେଖୁଛ କିନି, ତ ସବସ୍କ୍ରାଇବ୍ କରିଦେବ ହେଲା। ଏଇ ଘରର କାମ କିଏ କରବା ଯେ ବା, ଅଣ୍ଟା ଦୁଖି ଗଲାନ ଝାଡ଼ୁ ମାରି ମାରି। नैना जो सांझ ख्वाब देखते थे, नैना बिछड़ ତ ଏତ୍କି ସାରା ଆଏଜ୍ ପୁରା ବହୁତ ବାହାରିଛେ, ଦେଖନ। ଏତ୍କି ସାରା ଧୁଇ ଲାଗ୍ବା ମତେ ଅଧା, 5 ମିନିଟ୍ ତେ ସାରଦର କଥା ଚିନ୍ତା କରିବେ, ସରିଯିବା। କେତେ ଖରିନା ବାହାରୁଛି। ହେଲୋ କହେସନ୍। ହେଲୋ। ତ ମୁଇଁ ଏଖେନ୍ ଗୁଟେ ଚ୍ୟାଲେଞ୍ଜ କରିଥିଲି, ହଁ, 1 ଘଣ୍ଟା ତେ ସବୁ ବୁତା ସାରବି କହି। କେତେ ବଜେନୁ ଧରିଥିଲି? 4 ବଜେନୁ। ଦେଖ, ସବୁ ସରଲା କି ନି କହ? ସବୁ ସାରିଛେଁ କି ନି ଖୁରିଗିନା ଦେଇକରି? କୁର୍ତ୍ତା ପ୍ୟାଣ୍ଟ ତ ଧୁଇନି ତ କେନ୍ତା ରଖମା କହ? ସାରଲି କି ନି କହ? ଭେରି ଗୁଡ୍ କହ। Very good, very good, very good. Very good. Very good, very good. ତ ମୋର୍ ଚ୍ୟାଲେଞ୍ଜ ଏବେ କମ୍ପ୍ଲିଟ୍। ମୋବାଇଲ ଲେଖେ ଦେଖୁଛନ୍, ଧୁଇ ଧୁଆ ହେବି। ତ ଏବେ ଚ୍ୟାଲେଞ୍ଜ କମ୍ପ୍ଲିଟ୍ ହେଲା, ବାହାର ଦିକେ ଯିବି ଦୁକାନ ଦି, ଅଲଗା କିଛି କରବି କହି ଭାବିଥିଲି। ତ ଯେ ବି ନୂଆ ଦେଖୁଛ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଆଉ ପାସରେ ଥିବା ଯେନ୍ ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବ। ତ ମୋର୍ ଚ୍ୟାଲେଞ୍ଜ ଏଖେନ୍ କମ୍ପ୍ଲିଟ୍, ଏଖେନ୍ ମୁଇଁ ଟିକେ ଧୁଇ ଧୁଆ ହେସି। ଆଉ କେନେ ଭଲ୍ ଦିଖୁଛେ ନା? ଆଉ ଏଖେନ୍ ଟ୍ୟୁସନ୍ ଅଛି। ଏବେ 5 ବଜିଛେ, ଏଖେନ୍ 5। ଚલો ଦେଖୁଛି। 5 बजा है, 5। 1 घंटे में सारा काम, फिर भी 10 मिनट ଅଛେ ନ ବାକି। 10 ମିନିଟ୍ ଚલો ମୁଇଁ ଦେଖୁ। ତକ୍। ଦୁଆର ତ ସବୁ ଝାଡ଼ୁ।